ଭଟଲି ନିର୍ବାଚନ ମଣ୍ଡଳୀ ସ୍ୱର୍ଗତ ପୂର୍ବତନ ମନ୍ତ୍ରୀ ତଥା ବିଧାୟକ ସୁଶାନ୍ତ ସିଂ ଦାଦାଙ୍କର ଶ୍ରଦ୍ଧାଞ୍ଜଳି ସଭାକେ ଇରାଶିଷ ଆଚାର୍ଯ୍ୟଙ୍କର ଆସବାରଟା, ବର୍ତ୍ତମାନର ଯେ ଏମଏଲଏ ଅଛନ୍ ଭାରତୀୟ ଜନତା ପାର୍ଟିର ଇରାଶିଷ ଆଚାର୍ଯ୍ୟଙ୍କର ଆସବାରଟା, ପୁଷ୍ପମାଲ୍ୟ ଦେବାରଟା, ତାକର ପରିବାର ପ୍ରତି ସମବେଦନା ଜ୍ଞାପନ କରବାରଟା ବହୁତ ଲୋକଙ୍କର ମନ ଭିତରେ ଅନେକ ଗୁଡ଼ାଏ ପ୍ରଶ୍ନବାଚୀ ସୃଷ୍ଟି କରିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ କାଁ କରି ଇରାଶିଷ ଆଚାର୍ଯ୍ୟ ଆସଲେ, ପୁଙ୍ଖାନୁପୁଙ୍ଖ ଆଲୋଚନା କର୍ମା। ଆପଣମାନକୁ ହାତ ଯୁଡ଼ି କରି ମୋର ବିନୀତ ଅନୁରୋଧ ରହୁଛେ, ଭିଡିଓକେ ଦୟା କରି ଶେଷ ତକ୍ ଦେଖୁନ୍, ଆର୍ ଇ ଅଞ୍ଚଳର ଭାଇ ଦେଇ ପୁଅ ପୁତ୍ରାଟେ ଭାବି କରି ଦୟା କରି ଆମର ଚ୍ୟାନେଲକେ ଟିକେ ଲାଇକ୍ କରବେ, ଫଲୋ କରବେ, ସେୟାର କରବେ ଆଜ୍ଞା। ଯେ ଆପଣମାନେ ବିଚାର କରୁଥିବେ, ସର୍ବପ୍ରଥମେ ମୁଇଁ ଆଜ୍ଞା ମୋର ବ୍ୟକ୍ତିଗତ କହୁଛେଁ, ଯେତେବେଲକେ ସୁଶାନ୍ତ ଦାଦା ସ୍ୱର୍ଗାରୋହଣ କଲେ, ଆଉ ଭୁବନେଶ୍ୱରରେ ସୁରେଶ ପୂଜାରୀ ଆଜ୍ଞାକର ସାଙ୍ଗେ ଆମର ଇରାଶିଷ ଆଚାର୍ଯ୍ୟ ଯେତେବେଲକେ ସେହି ଜାଗାକେ ବି ଗଲେ ଆର୍ ତାହାକୁ ପୁଷ୍ପମାଲ୍ୟ ଦେଲେ, ଆର୍ ସେନୁ ବି କହିଥିଲେ, ଇଟା ରାଜନୀତି ଇତିହାସରେ ସୁଶାନ୍ତ ସିଂଙ୍କର ଜାଗା କିହେ ନେନ୍ ନେଇ ପାରନ୍, ଆର୍ ଇଟା ଗୁଟେ ପଶ୍ଚିମ ଓଡ଼ିଶା ତଥା ଓଡ଼ିଶା ପ୍ରଦେଶ ଲାଗି ଗୁଟେ ଅପୂରଣୀୟ କ୍ଷତି ଏ। ସେ ସମୟାକେ ବି ବହୁତ ଲୋକଙ୍କର ମନ ଭିତରେ ଗୁଟେ ଆନ୍ଦୋଳନ ସୃଷ୍ଟି କରିଥିଲା ଇରାଶିଷ ପ୍ରେମୀ ମାନଙ୍କର ମନ ଭିତରେ ତଥା ବିଜୁ ଜନତା ଦଳର ଅସଂଖ୍ୟ କର୍ମୀ, ଦଳୀୟ ନେତା ମାନଙ୍କର ମନ ଭିତରେ। ତାର ପରେ ପରେ ସ୍ୱର୍ଗତ ସୁଶାନ୍ତ ସିଂ ଦାଦାଙ୍କର ଶ୍ରଦ୍ଧାଞ୍ଜଳି ସଭାକେ ଯେତେବେଲକେ ସେ ଆଇଲେ, ପୁଷ୍ପମାଲ୍ୟ ଦେଲେ, ସେହି ଜାଗାରେ ବି ତାଙ୍କର ପରିବାରକେ ସମବେଦନା ଦେଇକରି ସୁବ୍ରତ ସିଂ ସାଙ୍ଗେ ଫଟୋ ହେଇକରି ସମ୍ପୂର୍ଣ୍ଣ ଭାବରେ ଇଟା ଗୁଟେ କ୍ଷତି ଏ, ଯେନ୍ଟା କି ସୁଶାନ୍ତ ଦାଦାଙ୍କର ନୁ କିଛି ଶିକ୍ଷା ମିଲବାର କଥା ବୋଲି ସେଟା ବି ସେ କହିକରି ଗଲେ। ଇ ଜାଗାରେ ମୁଇଁ ଗୁଟେ ଜିନିଷ ସୂଚେଇ ନେବାରକେ ଚାହୁଛେଁ, ପୁରୁଣା ଇତିହାସ କିଛି ଗାଇବାରକେ ଚାହୁଛେଁ। ଦୟାକରି ଭିଡିଓକେ ସ୍କିପ୍ ନାଇଁ କରୁନ୍ ଆଜ୍ଞା, ଶୁଣୁନ୍, ଗୁରୁତର ତଥ୍ୟ ଆପଣମାନଙ୍କର ସାମ୍ନାରେ ରହେବା। ଯେନ୍ ସମୟକେ ବନାବିରା ଗୁଲିକାଣ୍ଡ ଘଟଣାରେ ଜେଲ ଜରିମାନା କରାଗଲା, ଘରୁ ଉଠେଇ ଆନିକରି ଜୟନାରାୟଣ ମିଶ୍ରକେ, ସମ୍ବଲପୁର ବିଧାୟକ ଜୟନାରାୟଣ ମିଶ୍ରକେ ସହେଲା ଜେଲ ନୁ ରଖା ଯାଇଥିଲା। ଆର୍ ସେହି ଜେଲକେ ଯେତେବେଲକେ ଇରାଶିଷ ଆଚାର୍ଯ୍ୟ ଦେଖି ଆସଲେ ସହେଲାକେ, ମର୍ମନ୍ତୁଦ ଆକ୍ରମଣ କରାଗଲା। ମରିଗଲା ନ ବୋଲି ଛାଡ଼ି ନେଲେ, ଗୁଟେ ଗୋଡ଼ ଇହାଦେ ବି ଛୁଟା ତେଲ ଚାଲୁଛନ୍ ତାଲ୍ ଇରାଶିଷ ଆଚାର୍ଯ୍ୟ, ଗୁଟେ ଗୋଡ଼ର ଅପରେସନ ନୁହେଁ ହଏ। ମୁଣେ ତାକର ଛଅରୁ ଆଠ ଟିଚ୍ ପଡ଼ିଥିଲା। ଆର୍ ଯେତେବେଲକେ ମରିଗଲା ବଏଲେ ଆର୍ ଛାଡ଼ି ନେଲେ ଆଜ୍ଞା, ମରିଗଲା ବୋଲି ଛାଡ଼ି ନେଲେ। ଯାହାର ଇଙ୍ଗିତରେ, ଯାହାର ପ୍ରତ୍ୟକ୍ଷ ତତ୍ତ୍ୱାବଧାନରେ, ଯାହାର ଇଶାରାରେ ଇରାଶିଷ ଆଚାର୍ଯ୍ୟ ଉପରେ ଆକ୍ରମଣ ହେଇଥିଲା, ମୃତ୍ୟୁ କରାଗଲା, ମରିଗଲା ବଏଲେ ଆଜ୍ଞା, ତାକର ହିସାବେ ମରିଗଲା ବୋଲି ଛାଡ଼ି ନେଲେ। ଭଗବାନଙ୍କର ଆଶୀର୍ବାଦ ଲାଗି ସେ ଟ୍ରିଟମେଣ୍ଟ ହେଇକରି ବର୍ତ୍ତମାନ ଆପଣମାନଙ୍କର ସାମ୍ନାରେ ଗୁଟେ ଏମଏଲଏ ହେଇକରି ଠିଆ ହେଇଛନ୍। ତାର ପରେ ପରେ ନିର୍ଦ୍ଦୋଷୀ ଜଣେକେ ଗୁଲିକାଣ୍ଡ ଘଟଣାରେ ଆଜ୍ଞା 13 ମାସ ପର୍ଯ୍ୟନ୍ତ ଜେଲ ଦଣ୍ଡ ଦିଆଗଲା। ସିଧାସଳଖ ଯେନ୍ ବ୍ୟକ୍ତିର ପ୍ରତ୍ୟକ୍ଷ ତତ୍ତ୍ୱାବଧାନ ତଥା ପ୍ରତ୍ୟକ୍ଷ ଇଶାରାରେ, ଆର୍ ଇଟା ଗୁଟେ ଭିତରିଆ ତଥ୍ୟ ଆପଣମାନଙ୍କର ସାମ୍ନାରେ ରହୁଛେ ଯେ ଓଡ଼ିଶା ହାଇକୋର୍ଟକେ ବି ଏପରି ଭାବରେ ଇଆଡ଼ୁ ଇଙ୍ଗିତ କରାଗଲା, ପଶ୍ଚିମ ଓଡ଼ିଶାରୁ ଇଙ୍ଗିତ କରାଗଲା ଯେ ଯାଇକରି ବବି ଦାସ ନିଜେ ମୁଖ୍ୟମନ୍ତ୍ରୀକେ କନଭିନ୍ସ କରାଲେ ଆର୍ ମୁଖ୍ୟମନ୍ତ୍ରୀର ଆଦେଶରେ ଓଡ଼ିଶା ହାଇକୋର୍ଟର କେନ୍ସି ଉକିଲ ତାକର କେସ୍ ନେଲେ। ତାକର ମା ବାପା ସୁପ୍ରିମ କୋର୍ଟ ଦୌଡ଼ି ଦୌଡ଼ି ସୁପ୍ରିମ କୋର୍ଟ ନୁ ବେଲ୍ ଅର୍ଡର କରାଲେ। ଇଥିର୍ ଲାଗି ମୁଇଁ ନିର୍ଦ୍ଦୋଷ ବୋଲୁଛେଁ, କୋର୍ଟ ତାହାକୁ ନିର୍ଦ୍ଦୋଷରେ ଖଲାସ କରିଛେ ଆଜ୍ଞା, ନିର୍ଦ୍ଦୋଷୀ ଲୋଗାନ ବୋଲି ପ୍ରମାଣ କରିଛେ। ଯେ ସେହି ସବୁ କଥାକେ ବି ଯାହାକେ ମାରଲେ ପିଟଲେ ବିଜୁ ଜନତା ଦଲ ବାଲେ, ଯାହାର ଇଶାରାରେ, ଯାହାର ପ୍ରତ୍ୟକ୍ଷ ତତ୍ତ୍ୱାବଧାନରେ ମାରପିଟ କରାଗଲା, ଜେଲ ଜରିମାନା କରାଗଲା, ସେ ବ୍ୟକ୍ତି ସବୁ କଥାକେ ପାସରି ନେଇକରି ଆସିକରି ତାହାଙ୍କୁ ପୁଷ୍ପମାଲ୍ୟ ଅର୍ପଣ କଲେ। ତାକର ମହାନ ପରାକାଷ୍ଠା, ମହାନ ବ୍ୟକ୍ତିତ୍ୱ, ବିଶାଳ ହୃଦୟର ମାଲିଗାନ ବୋଲି ଆଜ୍ ପ୍ରମାଣ ଦେଇ ନେଇଛନ୍। ଆର୍ ସିଧାସଳଖ ସୂଚେଇ ନେଇଛନ୍ ଇରାଶିଷ ଆଚାର୍ଯ୍ୟ ବାବୁ ଯେ ରାଜନୀତିରେ ହିଂସାର ସ୍ଥାନ ନାଇଁନ। ଯେନ୍ ମାନେ ବି ହିଂସା ଆଚରଣ କରବେ, ଭଗବାନ ତାକର ବିଚାର କରବାର। ଦୈବୀର ଲାଠି ଯାହାକେ ପଡ଼ସି ଆଜ୍ଞା, ନାଇଁ ଗର୍ଜେ, କିନ୍ତୁ ମୁନୁଷ ତଲି ତଲାନ ହେଇଯିବା। ଯେ କୌଣସି ପାର୍ଟିର ହଉ, ଯେ ବି, ଯେନ୍ ବି ବ୍ୟକ୍ତି ହଉ, ମୋର୍ ଠାନୁ ଆରମ୍ଭ କରି କରି ପ୍ରତ୍ୟେକ ଲୋକଙ୍କୁ ମୋର ନିଜର ଦିହିର କଥା ବି କହୁଛେଁ। ଯେତେବେଲକେ ଗୁଟେ ମଣିଷର ହୃଦୟକେ ଗର୍ବ ଆର୍ ଅହଙ୍କାର ପ୍ରବେଶ କରି ଯାଏସି ଆଜ୍ଞା, ସତ୍ତା କୁର୍ଚିର ଲାଲଚରେ ନିଶାରେ ଅନ୍ଧ ହେଇଯାଇକରି ମନୁଷକେ ମନୁଷ ନେ ବଲେ, ଦୈବୀକେ ଦୈବୀ ନେ ବଲେ ଅବସ୍ଥାଟା ଶେଷକେ ଯାହା ବି ହେଇଛେ ଆପଣମାନଙ୍କର ସାମ୍ନାରେ ଅଛେ। ସୁଶାନ୍ତ ଦାଦା ମୋର୍ ବି ଗୁରୁ ଆନ୍, ମୁଇଁ ତାକର ଗୁଟେ କଥା ଆପଣମାନଙ୍କର ସାମ୍ନାରେ ରଖୁଛେଁ, ସେ ନିଜେ କହନ୍, ମଲା ଲାଶ ଉପରେ ରାଜନୀତି ନାଇଁ କରବ ହୋ ବଲନ୍। ଆମର ଲାଗି ତ ସେ ପ୍ରେରଣାର ଉତ୍ସ ଆନ୍। ମୋର୍ ଏତେ ଭିଡିଓ କଲା ପରେ ବି ମୋର୍ ନିକେ କେବେ ଦିନେ ଫୋନରେ ନାଇଁ, ଫୋନ ବି ନାଇଁ କରି ଯେ କାଁ କରି ଏନ୍ତା ବିରୋଧାଚରଣ କରିଛୁ। ଆର୍ ଥରେ ଯେତେବେଲକେ ମୋର୍ ନିକେ ତାଙ୍କର ଫୋନ ହେଇଥିଲା, ସେ ବହୁତ କଥା ମତେ ବୁଝେଇଥିଲେ, ଯେନ୍ଟା କି ମୋର୍ନୁ ବର୍ତ୍ତମାନ ବି ଷ୍ଟୋର ହେଇକରି ଅଛେ, ଯେ ରାଗ ରଶ୍ମି ପଦେ ନେହିଁ। କିଏ କିଏ ଦେଇଦାରାନ ଘରଲୁଟା ଘଟଣା ତ ନିଜର ଭାଇକେ ବି ସେ ସମ୍ପୂର୍ଣ୍ଣ ଭାବେ ଆକ୍ଷେପ କରିଛନ୍, ମୋର୍ନୁ ପ୍ରମାଣ ଅଛେ। ଉପଯୁକ୍ତ ସମୟରେ ତାହାକେ ମୁଇଁ ସମୟକେ ଟାକିଛେଁ ଆଜ୍ଞା, ଛଡ଼ା ଯିବା। ଯେ ସେ ତ ଆମର ଗହଣରେ ନାନ ଅନେକ କଥା ଶିଖେଇ କରି ଗଲେ, ଆର୍ ଆମେ ଇଟା ବି ରାଶିଷ ଆଚାର୍ଯ୍ୟଙ୍କରନୁ ଶିଖବାର ଅଛେ ଯେ ରାଜନୀତିରେ ହିଂସାର ସ୍ଥାନ ନାଇନ। ସବୁ କଥାକେ ପାସରି ନେଇକରି ସେ ଯାଇକରି ନିଜର ପରିବାର ହିସାବେ ଠିଆ ହେଇଛନ୍। ତାକର ସେନୁ, ତାକର ସେ ମହାନୁଭାବ ମହାନ ଆତ୍ମାକେ, ତାକର ସେ ବିଚାରଧାରାକେ, ତାକର ସେ ବିଶାଳ ହୃଦୟକେ ଆମେ ସାଲ୍ୟୁଟ କରଛୁଁ, ଆମର ଚ୍ୟାନେଲ ତରଫରୁ କୃତଜ୍ଞତା ଜ୍ଞାପନ କରଛୁଁ, ଅଭିନନ୍ଦନ ଦଉଛୁଁ ଇରାଶିଷ ଭାଇକେ, ଯେ ରାଜନୀତି ଯେନ୍ ମାନେ ବି କରୁଛନ୍, ଇଟା ଗୁଟେ ଶିକ୍ଷା ନଉନ୍। ମତେ ଆପଣ ମାନେ ଅନେକ ଆକ୍ଷେପ କରିଛନ୍, ଜିଇଁଥିଲା ବେଲକେ ହୁଡୁଥିଲୁ, ଇହାଦେ ଶ୍ରଦ୍ଧାଞ୍ଜଳି ଦଉଛୁ। ମୋର୍ ଉପରେ ଯେନ୍ ଅତ୍ୟାଚାର ହେଇଛେ, ନିଜେ ସେଇ କଥାକେ ସରେଣ୍ଡର କରିଛନ୍ ସୁଶାନ୍ତ ଦାଦା, ମୋର୍ନୁ ସମ୍ପୂର୍ଣ୍ଣ କହେବାର୍ ତୋର୍ ହକ୍ ଅଛେ ରେ ବାବୁ, କହେବୁ ବୋଲିକରି କହିଛନ୍ ମତେ, ଆର୍ ମୋର୍ନୁ ପ୍ରତ୍ୟକ୍ଷ ପ୍ରମାଣ ଅଛେ। ସେ ଟପିକକେ ଆମେ ନାଇଁ ଆସିକରି ତାକର ଦିବଙ୍ଗତ ଆତ୍ମା, ତାକର ମହାନ ବ୍ୟକ୍ତିତ୍ୱ, ବିଶାଳ ହୃଦୟ, ତାକରଠୁ ବି ଆର୍ ଟିକେ ମହାନ ପରାକାଷ୍ଠା ବିଶାଳ ହୃଦୟର ଦେଖେଇଛନ୍ ଆଜ୍ଞା। ରାଜନୀତିରେ ହିଂସା ନାଇଁ ଚଲେ ବୋଲି ସମକୁ କହି ନେଇଛନ୍। ମିଳିମିଶି କରି ଚଲୁଁ, ଯାହାର ପବ୍ଲିସିଟି ଯେତ୍କି ଅଛେ, ଜନତା ଜନାର୍ଦ୍ଦନ ତାର ବିଚାର କରବେ। ଇଟା ସିଧା ସଳଖ ସୂଚେଇ ନେଇଛନ୍ ଯେ ଆପଣ ମାନେ ଯେନ୍ ମାନେ ବିଜେଡି, ବିଜେପି, କଂଗ୍ରେସ ବୋଲିକରି ମାରପିଟ ହଉଛନ୍ ଆଜ୍ଞା, ଏନ୍ତା କୌଣସି କଲା ରୋଡ ନାଇନ ଯେନ୍ଟା କି ବିଜେପିର କର୍ମୀ ମାନଙ୍କର ରକ୍ତରେ ଲାଲ ହେଇଛେ, ରକ୍ତ ରଞ୍ଜିତ ହେଇଛେ। ସବୁ ରୁଣେ ବିଜେଡି ବାଲେ ପିଟିଛନ୍ ବିଜେପି ବାଲେକୁ, କଂଗ୍ରେସ ବାଲେକୁ ପିଟିଛନ୍, ଖାଲି ମାରପିଟ କରିଛନ୍, କିନ୍ତୁ ଗୁଟେ ଉଦାହରଣ ନେଇଛନ୍। ନୂଆ ସକାଲଟେ, ନୂଆ ସୂର୍ଯ୍ୟଟେ ଆପଣ ମାନଙ୍କର ଲାଗି ଉଦୁ, ଯେନ୍ଟା କି ଇରାଶିଷ ଭାଇନୁ ଶିଖ ତମେ ଟିକେ ଯେ ରାଜନୀତିରେ ହିଂସାର ପରିଣାମ ବହୁତ ଭୟଙ୍କର। ହିଂସା କେଭେ ନାଇଁ ଚଲେ, ମିଳିମିଶି କରି ରହୁ, ଏକତାଟାକେ ବପୁ ବନଉ, ଗୁଛା ହେଇକରି ଚଲୁ, ଅଞ୍ଚଳର ବିକାଶ ଲାଗି ଲଢୁ, ମା ମାଟିର ଲାଗି ଲଢୁ, ଆମର ଭାଷା ସାହିତ୍ୟ ସଂସ୍କୃତିର ଲାଗି ଲଢୁ। ଆରେ ବିଜେପି, ବିଜେଡି, କଂଗ୍ରେସ ବୋଲିକରି ଯେନ୍ ଅନ୍ତର ଭିତରେ ଗୁଟେ ଦ୍ୱନ୍ଦ୍ୱ ଅଛେ, ମାର ଖାଇମୁ, ପିଟମୁ, ମାରମୁ, ଇ ସବୁ ଜିନିଷକେ ଦୂରୀଭୂତ କରୁନ୍। ଇରାଶିଷ ଆଚାର୍ଯ୍ୟକେ ଟିକେ ଗୁରୁ କରୁନ୍ ଆଜ୍ଞା, ଗୁରୁ କରୁନ୍। ଆପଣ ମାନେ ପିଟିଥିଲେ, ମାରିଥିଲେ, ଜେଲ ଜରିମାନା କରିଥିଲେ, ଫିର ବି ସେ ବ୍ୟକ୍ତି ଗୋଡ଼ କାଢ଼ି କରି ଆପଣଙ୍କର ଘରକେ ଆସିକରି ଆପଣଙ୍କର ପରିବାର ସାଙ୍ଗେ ବସିକରି ସୁଖେ ଦୁଃଖେ ସାମିଲ ହେଇକରି ଯାଇଛନ୍, ଗୁଟେ ଉଦାହରଣ ସୃଷ୍ଟି କରିଛନ୍ ରାଜନୀତିରେ ଆଜ୍ଞା। ରାଜନୀତିରେ କିଏ ସବୁଦିନିଆ ଶତ୍ରୁ ନାଇଁ ଥାନ୍ କି କିଏ ସବୁଦିନିଆ ମିତ୍ର ନାଇଁ ଥାନ୍। ରାଜନୀତି ଗୁଟେ ଏପରି ସାଁପ ଏ, ଖେଲେଇ ଜାନଲେ ତ ଠିକ୍, ନାଇଁ ତ ସିଧା ନାଡ଼ିରେ ଚାବବା। ଯେନ୍ଟା କି ପ୍ରମାଣ କରି କରି ଦେଖେଇ ନେଇଛନ୍ ଇରାଶିଷ ଆଚାର୍ଯ୍ୟ, ଭଟଲି ନିର୍ବାଚନ ମଣ୍ଡଳୀର ଉଦୀୟମାନ ରାଜନୀତିଜ୍ଞ, ଲୋକଙ୍କର ଦୁଃଖ ସୁଖ ବୁଝୁଥିବାର ଲୋକ, ଗରିବ ଦୁଃଖୀ ସାଙ୍ଗେ ଠିଆ ହେଉଥିବାର ଲୋକ, ତାକର ଉଚ୍ଚ ଶିକ୍ଷିତର ସେ ପରିଚୟ ଦେଇଛନ୍। ଶିକ୍ଷିତ ଲୋକ ଗୁଟେ କେଭେ ହିଂସା ଆଚରଣ ନାଇଁ କରେ, ଯେନ୍ଟା କି ଲିଖା ହେଇଛେ ବିଦ୍ୟା ଦଦାତି ବିନୟମ୍। ତାର ବାହାରେ ଆଉ ଗୁଟେ କଥା ଲିଖା ହେଇଛେ ଆଜ୍ଞା, ନ ମୃଶନ୍ତି ଫଳିନୋ ବୃକ୍ଷୋ ନ ମୃଶନ୍ତି ଗୁଣିନୋ ଜନା। ଯେ ବିଦ୍ୟାର୍ଥୀ ବିଦ୍ୟା ଅଳଙ୍କୃତ ଲୋକ ଏ, ସେ ବିନୟ ଭାବ ଦେଖାସି, ଉତ୍ପାତ ଗୁଣ୍ଡାଗର୍ଦ୍ଦିକେ କେଭେ ପ୍ରଶ୍ରୟ ନାଇଁ ଦିଏ। ଆର୍ ଯେନ୍ ଗଛେ ଫଲ୍ ଫଲସି ସେ ତଲକେ ଆସି। ଯେନ୍ ମାନେ ପଦ ପଦବୀରେ ଅଛନ୍ ଆଜ୍ଞା, ଗର୍ବ, ହିଂସା, ଅହଙ୍କାର ପିସି ଭିତରେ ନାଇଁ ରହିକରି, ଦାଦାଗିରି ଗୁଣ୍ଡାଗର୍ଦ୍ଦି ନାଇଁ କରି କରି, ଗରିବ ଦୁଃଖୀର ସାଙ୍ଗେ କେନ୍ତା କରି ରହିକରି ଅଞ୍ଚଳର ଉନ୍ନତି କର୍ମା, ଗରିବ ଦୁଃଖୀ ମାନଙ୍କର ସେବା ଶାସନକେ ଆସି ପାର୍ମା, ପୀଡ଼ିତ ହେଇକରି କିହେ ନାଇଁ ରହେବେ, ସମକିରର ଘରର ଭାଇ ଦେଇ ପୁଅ ପୁତ୍ରା ହେଇକରି ରହି ପାର୍ମା, ଇ ପ୍ରକାର ଚେଷ୍ଟା ଚିନ୍ତାଧାରାଟେ କରବେ ବୋଲି ଆପଣମାନକୁ ମୁଇଁ ହାତ ଯୋଡ଼ି କରି ବିନୀତ ଅନୁରୋଧ କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।